ଏତେ ଥଣ୍ଡା, ଆଉ ତାପରେ ଇଆଡ଼େ କପଡ଼ା କଚା, ବାପ୍ ରେ ବାପ୍, ଥଣ୍ଡା ମାସେ କପଡ଼ା କାଚବାଟା କେତେ ମୁସ୍କିଲ୍ ଯେ କେନ୍ତା ଲାଗ୍ସି। ଇଆଡ଼େ ଫେର୍ ଥଣ୍ଡା ପାନି, କାଲ୍‌କେ ଫେର୍ ଗୁରୁବାର ଅଛେ, କାଲ୍‌କେ କପଡ଼ା ସଫା କରି ବି ନାଇଁ ହୁଏ। ତ ଭାବଲି ଆଜି ସବୁ କପଡ଼ା ତ ସଫା କରିଦେଲି, ବାକି ସୁଖାବାର୍ ନାଇଁ ତାଲି, ଫେର୍ ଇଆଡ଼େ ନାସ୍ତା ବନାବାର୍ ଥିଲା ତାଲି। ତ ମୁଇଁ କପଡ଼ା ମାନେ ରଖିଦେଇଛେଁ ପାନି ଟିକେ ଝରୁ ବୋଲିକରି, ଆର୍ ମୁଇଁ ନାସ୍ତା ଫେର୍ ଇଆଡ଼େ ବନେଇ ଦେଇଛେଁ, କପଡ଼ା ସୁଖେଇ ଯିମି, ତାପରେ ନାସ୍ତା ଖାଇ ଖୁଆ କରି। ତାର ଗୁରୁବାର ଦିନ ତ କିଛି କରି ନାଇଁ ହୁଏନ ହେନ୍ତା ସବୁ ଜିନିଷ୍ କପଡ଼ା ଲତା। ତ ଆଜି ଘର୍ ବି ସବୁ ସଫା କରବାର୍ ଅଛି, ଧୁଇବାର୍ ଅଛି। ଧୁଇ ତ ସାରିଛେଁ, ଫେର୍ ସନ୍ଧ୍ୟାରେ ଟିକେ ଆର୍ ପୁଛାପୁଛି କରିଦେଇକରି ଫେର୍ ଇଘେ ସବୁ କରବାର୍ ଅଛି, କାରଣ ରାତି ସବୁ ଝୁଟି ଝୁଟା କାଟବାର୍ ଅଛି, ସେଥିର୍ ଲାଗି। ଆଉ ସକାଲୁ ସକାଲୁ ତ 3-4 ବଜେନୁ ଉଠି ଉଠା କରି ପୁରା ପୂଜା ପାଠ କାଲ୍‌କେ ଫେର୍ ଷ୍ଟାର୍ଟ ହେଇଯିବା, ଗୁରୁବାର ପୂଜା ମା ଲକ୍ଷ୍ମୀଙ୍କରଟା। ତ ଆଜି ମୁଇଁ ନାସ୍ତା ବନେଇ ଦେଇଛେଁ, ନାସ୍ତା ବି ଖାଇବାର୍ ନାଇଁ ତାଲି। ତ ଚାଲୁନ୍ ଦେଖାମି ମୁଇଁ ଆପଣମାନଙ୍କୁ କାଣା ମୁଇଁ ନାସ୍ତା ବନେଇଛେଁ ଯେ। ଇନ ବନେଇଛେଁ ମୁଇଁ ଦେଖ ପୁରୀ, ଆଉ ଏଟା ଆମେ ଦୁଇ ଜଣ ଖାଏମୁ ବି, ଆଉ ଆମର୍ ଦୁକାନେ ଯେନ୍ କାମ୍ କରସନ୍ ଭାଇମାନେ, ତାହାକୁ ବି ଦିଆହେସି, ତ ସେଥିର୍ ଲାଗି ଟିକେ ଜହ କରି ବନେଇଛେଁ। ଆଉ ଏଟା ବନେଇଛେଁ ମୁଇଁ ସବଜି, ଆଉ ଏଟା ସବୁ ମିକ୍ସ କରି କରି ସବଜି ମାନଙ୍କୁ ଏଟା ମୁଇଁ ବନେଇଛେଁ ସକାଲୁ। ପୁରୀରେ ଖାଇଲେ ନା ବହୁତ ବଢ଼ିଆ ଲାଗ୍ସି, ତ ମୁଇଁ ଏନ୍ତା କରି ବନେଇଛେଁ ଏଇଟା। ଆଉ କାହାକେ ନାଇଁ ଦେବାର୍ ଥିଲେ ଏବେ ସମସ୍ତଙ୍କୁ ନାସ୍ତା ଦେମି, ଆଉ ଆମେ ବି।